ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ସକାଲୁ ସକାଲୁ ସବକୁ ଗୁଡ୍ ମର୍ଣ୍ଣିଂ। ଆରୁ ମୁଇଁ ଆଜ୍ ସକାଲୁ ଉଠିକରି କାଁ ହେଲା ଏ ବ୍ଲଗ୍ ବନଉଛେଁ, ବ୍ଲଗ୍ ମାଧ୍ୟମରେ ଜାନବେ। ଆରୁ ମାତ୍ର 6 ବାଜିଗଲାନ, ଜହ ବେଶୀ ଟାଇମ୍ ହେଇଗଲାନ ଯିବାର୍ କି ଇହାଦେ। ଆର୍ ଦେଖାମି, ଚାଲ ରିଭ୍ୟୁ କାଁ କରି ମୁଇଁ ସକାଲୁ ଭିଡିଓ ବନଉଛେଁ ଯେ। ବହୁତ ମେହନତ, ବହୁତ ମେହନତ କରୁଛୁଁ ଗାଇସ୍। ଇହାଦେ କେତନି କେତେ ଦେଖ ରିଭ୍ୟୁଟା। ସକାଲୁ କେଭେ ନି ଉଠେ ମୁଇଁ ସକାଲୁ, କାମ୍ ଯେ କାମ୍, ଫରଦରିଆ କାମ୍ ହଉଛି। ଦେଖେଇ ନେଉଛେଁ ଆପଣମାନକୁ। ଚାଲ, କାଏଁଥିର ଲାଗି ମୁଇଁ ସକାଲୁ ଉଠିକରି ଭିଡିଓ ବନଉଛେଁ ଯେ ଦେଖାମି। ମେହନତ, ଏତେ ମେହନତ କରୁଛେଁ ଯେ ବୋଲଛ ପହଲା ନି ସରେ। କାଣା ଗୁଟେ ବାହାରିଥିଲା ହାତେ, ଜଷ୍ଟ ମୂଷାଟିଏ। ମୁଇଁ ଡରି ମରିଥିଲି କାଣା ବୋଲିଛି। ଆରୁ ସକାଲୁ ଉଠଲେ ଲେକିନ୍ ଭଲ୍ ଲାଗୁଛେ ନଜାରାଟା ଦେଖଲେ, ଲେକିନ୍ କେଭେ ଉଠି ନି ହେବାର୍ ସକାଲୁ, କାଁ କର୍ମା କହ। ଆରୁ ଡ୍ୟୁଟି ପରେ ଡ୍ୟୁଟି, ଡ୍ୟୁଟି ପରେ ଡ୍ୟୁଟି, ଡ୍ୟୁଟି ପରେ ଡ୍ୟୁଟି, ଏତେ ଡ୍ୟୁଟି ଯେ ଉଠବ କାଣା କି, 9 ବାଜି ଯାଏସି ଉଠବାର୍, 12 ବଜେ ତକ୍ ଡେଲି। ସକାଲର୍ 9 ନୁ ଡାଇରେକ୍ଟ 12 ବଜେ ତକ୍ କାମ୍, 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 କାମ୍ ଖାଲି, କେତେବେଲେ ବି ଥାକ୍ ନାଇଁନ। ହଇରାଣ ଲାଗିଗଲାନ କାମ୍ କରି କରି, ହେଥିର ଲାଗି ଭିଡିଓ ନି ବନେଇ ପାରବାର୍ ବି, କାଁ କରବି ବେଲେ। କେଁଥର ଲାଗି ଭିଡିଓ ବନଉଛେଁ ଦେଖବେ ଇହାଦେ। ଭିଡିଓକେ ସ୍କିପ୍ ନି କରି କରି ପୁରା କଣ୍ଟିନ୍ୟୁ ଦେଖ, ଦେଖମା ଭିଡିଓ। ହେନେ ପାଖକେ ଗଲେ ବତାମି, ଇହାଦେ ନି ବତାତେ। ଆରୁ ଦେଖାମି, ଲେଟ୍ରେ ଥ ସବେ ଦେଖବ ଗାଇସ୍। ଆରୁ ମତେ ଝୁମରା ଲାଗୁଛେ ତେଲ୍ ନି ଛାଡ଼ବାର୍ ତେଲ୍ ମୁଇଁ ପଲେଇଛେଁ, ତଥାପି ଲେଟ୍ ହେଇଗଲାନ। ଦେଖ, 6:20 ଆଡ଼କେ ହେଇଗଲାନ। କମ୍ ସେ କମ୍ 5:30 ବଜେ, 5 ବଜେ ଆବାର୍ କଥା ମିନିମମ୍। ବେଶୀ ଲେଟ୍ ହେଇଗଲାନ, କାଁ କର୍ମା କହ। ଆରୁ ରାସ୍ତା ଖବଡ଼ୋ ଖାବଡ଼ୋ ଥି ଯାଉଛେଁ ମୁଇଁ ଇଟା। ଆରୁ ଘୋଷ୍ଟ ବ୍ଲଗ୍ ବି ବନେଇ ନି ପାରବାର୍ ଗାଇସ୍। ଆଜ୍ ରାତି ବନାମି ବୋଲୁଥିଲି, ହଇରାଣ ଲାଗଲା, ଆଇଲି କି ଶୁଇଦେଲି। ବହୁତ କାମ୍ ହଉଛେ ଗାଇସ୍। ବେଲେ ହେଥିର ଲାଗି ଘାଏ ମନ୍ ନି ଲାଗବାର୍, ଘରକେ ପଲାନ୍ତି କେଁ, ଘରକେ ପଲାନ୍ତି କେଁ ବୋଲୁଛେଁ। ହେଲେ କାଁ କରବ, ପରିସ୍ଥିତି ଲାଗି ମୁଇଁ ରହିଯାଇଛେଁ ଭାଇ, ଗରିବ୍ ପିଲା, ସବୁକେ ସହବାର୍ ପଡୁଛେ, କାଁ କର୍ମା କହ। ଠିକ୍ ଅଛେ ଗାଇସ୍, ଇଟା ଦେଖ, ରିଭ୍ୟୁ ଦେଖେଇ ଦଉଛେଁ ଆପଣମାନକୁ। କେଁଥିର ଲାଗି ଯେ କହେମି ଗାଇସ୍, ଇନକା ଜାଲ୍ ଟି ଖେଲିଛେଁ କାଏଲକା, ବେଲେ ହେଥିର ଲାଗି ଆସିଛେଁ। ବେଲେ ମାଛ ଲାଗିଛନ୍ କି ନି ଯେ ଦେଖମା, ହେଥିର ଲାଗି ଭିଡିଓ ବନାବାର୍ ଇଟା ଦେଖେଇ ଦଉଛେଁ ଆପଣମାନକୁ, ଲାଗିଛନ୍ କି ନି ଯେ ଝୁରି, କେତେ ଲାଗିଛନ୍ ଯେ। ଏନ୍ତା ରାସ୍ତା ଥି ମୁଇଁ ଇଟା ଯାଉଛେଁ ଦେଖ। ମାଛ ଖାଇବାର୍ ଇଚ୍ଛା ହେଲା ବେଲେ ଖେଲି ଦେଇଛେଁ ଜାଲ୍ ଗୁଟେ, ଲାଗିଛନ୍ କି ନି ଯେ ସେଟା ଦେଖମା। ଆରୁ ବତଉଛେଁ ଆପଣମାନକୁ କି ଜାଲ୍ ବି ନେନ ଯେ କହି ନି ହୁଏ। କିଏ ବୋହି ନେଲା କେଁ ରେ ବୁଆ? ଅଛେ କି ନାଇନ ଯେ କିଏ ଜାନେ, ପୁରା ତାର୍ ଫୁଇ ଗୁଠେ ନି ଦିଶବାର୍ ଗାଇସ୍। ଲାଗିଛନ୍ କି ନି ଯେ କିଏ ଜାନେ, ଲାଗିଛନ୍ ବାଗିର୍ ଲାଗୁଛେ ଗାଇସ୍। ଦେଖେଇ ଦଉଛେଁ ରହ, କେତେ ଲାଗିଛନ୍ ଯେ। ହେନକା ହେନ୍ତା ଟାନିଛେଁ, ହେନ୍ତା କରି ଦେଖୁଛେଁ ଲାଗିଛନ୍ କି ନି ଯେ। ଫେର୍ ଭିଡିଓ ଏଟା ଦେଖାମି ବୋଲିଥିଲି, ସେଟା ଦେଖଉଛେଁ ଆପଣମାନକୁ। ତାର୍ ମାନେ ଏବାର୍ ପୁଷେଇ ଗଲା ଆରୁ ବନେ ଲାଗିଛନ୍, 2 କେଜି ପାଖକେ ହେଇଯିବେ ପୁରା। ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରି କରି। ଏ ଦେଖୁନ୍ ଗାଇସ୍, ଝୁରି ଦେଖୁନ୍ କେନ୍ତା ଲାଗିଛନ୍ ଯେ। ଦେଖୁନ୍, ପୁରା ଗନ୍ଥି ହେଇଛନ୍, ଜାଗା ନାଇନ ଜାଲ୍ ଥି। ଏଇଟା ଝୁରି ଜାଗା, ଯେନ୍ଟା କି ନଦୀ। ଆରୁ ଏନ୍ତା ହେ, ମୁନାଥିନ୍ ଭରିଦେମା। ନି ଲାଗନ୍ କେ ବୋଲୁଥିଲି, ଲାଗିଛନ୍, ବନେ ଲାଗିଛନ୍ ନ। ଯେ କାଁ ବୋଲସନ୍ ଯେ କମେଣ୍ଟ କରବ ଏ ଝୁରିକେ। ମୁଇଁ ତ ନାଁ ନି ଜାନି ଝୁରିକେ, ଖାଲି ଜାଲ୍ ଖେଲି ଦେଇଛେଁ ସଉକ୍ ଥି। ଆରୁ ଇଟା କମେଣ୍ଟ କରବ କେଁ ଝୁରି ଆଜି। ଏବାର୍ ପୁଷେଇ ଗଲା ଗାଇସ୍, ଆରୁ 2 କେଜି ହେଇଯିବେ। ବହୁତ ଓଜନ କରୁଛେ, 2 କେଜି ଉପରେ ହେବା ଲାଗୁଛେ। ଆରୁ ବହୁତ ଭଲ୍ ଲାଗଲା ସକାଲୁ ଉଠିକରି ହେଲା, କେଭେ ଉଠି ନି ହୁଏ। ଆଜକା ମାଛକେ ସୋର୍ କଲି ବୋଲି ଉଠିଗଲି ହେଲା। ଆଉ ଟିକେ ଅଧା ଘଣ୍ଟା ଲେଟ୍କେ ଆସିଥିଲେ ଇନର୍ ପାନିର୍ ମୂଷା ସବୁ କାଟି ନେଇଥିତେ, ବେକାର ହେଇଯାଇଥିତା। ଲାଗିଯାଉଛି ପୁରା। ଆଉ ଫ୍ରେଣ୍ଡସ୍, ଯେନ୍ ଯେନ୍ ମାନେ ନୂଆ କରି ମୋର୍ ଚ୍ୟାନେଲ୍କେ ଦେଖୁଛ, ସବସ୍କ୍ରାଇବ୍ କରବ ପ୍ଲିଜ୍, ଗରିବ୍ ପିଲାକେ ସପୋର୍ଟ କରବ। ଆରୁ ମୁଇଁ ତ ମୋର୍ ନିଜର୍ ପଇସାକେ ମୁଇଁ ସୋସିଆଲ୍ ମିଡ଼ିଆ ଚଲଉଛେଁ। ୟୁଟ୍ୟୁବ୍ରେ ଟଙ୍କାଟେ ନୁହେଁ ପାଇବାର୍ ତେଲ୍, ମନିଟାଇଜ୍ ନି ହେବାର୍ ତେଲ୍। କାଁ କର୍ମା କହ, କେଭେ ହେବା ମନିଟାଇଜ୍ ଯେ କହି ନି ହୁଏ। ଲେକିନ୍ ଏନ୍ତା ସପୋର୍ଟ ପିଆର୍ ଦଉଥ ଆପଣଙ୍କର ଇ ଗରିବ୍ ପିଲାକେ। ଆରୁ ଏନ୍ତା ନୂଆ ନୂଆ ଭିଡ଼ିଓ ନେଇକରି ଆସ୍ମି ମୁଇଁ ବୋଲି ଭାବିଛେଁ। ଆର୍ ଦେଖ, ଇଟା ଖରା ଟିକେ ଟିକେ ଦେଖାଲାନ ଏ। ଯେତେ ଲାଗିଛନ୍ ଯେ ଏନ୍ତା ହିଁ ଖୁଲମି କେନ୍ତା କରି ଭାବୁଛେଁ, ଚିନ୍ତା ଲାଗଲାନ। ବେଲେ କାହାକେ ଗୁଟେ କହେମି ଖୁଲି ଲାଗ ବୋଲିକରି, ହିଟେ ଲାଗ ବୋଲିକରି। ମୁଇଁ ଜାଲ୍ ଖେଲବାର୍ ସୁରେ ଖେଲି ଦେଇଛେଁ ଘିନି କରି, ହେଲେ ମୁଇଁ ଜହ କରି ମାଛ ଧରି ନି ଯାଏଁ, ମତେ ପସନ୍ଦ ନି ଲାଗେ। ଆଉର୍ ଇଟା ଖେଲି ଦେଇଛେଁ ଯେ ପଲେଇ ଯାଇଛେଁ ହିଟେ। ଆର୍ କାଁ କର୍ମା କହ? ପଲେଇ ଆଇଲିନ ମୁଇଁ ନଡ଼ିଆ ବୁରେଇ, ଆର୍ ଇହାଦେ ଜଷ୍ଟ ଇଟା ଯାଉଛେଁ। କାଁ କରବ ଗାଇସ୍, ଫେର୍ 9 ବଜେ ଡ୍ୟୁଟି ଯିବାର୍ ଅଛେ। କାଏଲ୍ ତ 9 ବଜେନୁ କଲୁ ପୁରା ରାତି 12 ବଜେ, ନି କହନ। ଓଭର ଟାଇମ୍ର ପଇସା ଦେମି ବୋଲଛେ, କେଭେ ଦେବା କି ଜାନେ, ଦେବାର୍ ନି ଓଭର ଟାଇମ୍ର ପଇସା, ଡ୍ୟୁଟିର ପଇସା ଖାଲି ଦଉଛେ। କଥା ଲାଗିଗଲାନ ଗାଇସ୍। ଓ ପ୍ଲିଜ୍, ଯେନ୍ ମାନେ ମୋର୍ ଚ୍ୟାନେଲ୍କେ ନୂଆ କରି ଦେଖୁଛ, ସବସ୍କ୍ରାଇବ୍ କରବ, ସପୋର୍ଟ କରବ ଚ୍ୟାନେଲ୍କେ। ଆରୁ ଏନ୍ତା ଘୋଷ୍ଟ ବ୍ଲଗ୍ ମାନେ ଦେଖବାର୍ ଲାଗି ପାଏବ ରାତିର୍ଟା। ଆରୁ ଗଲା ରାତି ବନାମି ବୋଲୁଥିଲି, ହେଲେ କାମ୍ ଯେନ୍ ହିସାବେ ହଉଛେ ଯେ ଭିଡ଼ିଓ କାଣା ବନାବ, ପଡ଼ି ଦଉଛେନ ଆସିକରି ଲାଙ୍ଗ ହେଇକରି। ଇଟା ଦେଖ, ଭାଙ୍ଗ ଦେଖ। ଅଥା ଲାଗିଗଲାନ, 2 କେଜି ଉଠାବାଟା ହାତ୍ ମୋର୍ ରହିଗଲାନ। ଠିକ୍ ଅଛେ ଗାଇସ୍, ଏତ୍କି ଭିଡ଼ିଓ ବନେଇକରି ମୁଇଁ ରଖୁଛେନ, ଫେର୍ ନେକ୍ସଟ ଭିଡ଼ିଓରେ ମିଲମା। ଠିକ୍ ଅଛେ, ବାଏ।